ହାଇ ଗାଇସ୍, ଆଉ ସବୁ ଆପଣମାନେ କେନ୍ତା ଅଛନ୍? ଭଲ୍ ଅଛନ୍? ମୁଇଁ ଟିକେ ଆଜି ଭିଡ଼ିଓ ବୁଡ଼ିଆ ତ ବହୁତ ନାଇଁ ଛାଡ଼ୁଥି ଯେ, ଆଜି ଟିକେ ବୁଲି ଆସଲି। ଆମର୍ ପାଖେ ନଦୀ ଗୁଟେ ଅଛେ ଯେ ଉପର୍ ଆଡ଼େ ବର୍ଷା ହେଇଛେ, ସେଥିର୍ ପାଇଁ ଆଜି ଦେଖୁଥିବେ ଯେ ବର୍ଷା ଟିକେ ବହୁତ ଜୋରରେ ହେଇଛେ, ମାନେ ନଦୀରେ ପୁରା ଭଲ୍ ପାଣି ଆଉଛେ। ଆଉ ଆପଣମାନେ ଦେଖୁଛନ୍ ଇଟା। ମୁଇଁ ଆଜି ଗୁଟେ ଏନ୍ତା ଆଇଥିଲି ଇଆଡ଼େ ଟିକେ ବୁଲବା ପାଇଁ ଯେ ଗୁଟେ ଭିଡ଼ିଓ ଗୁଟେ ମୁଇଁ ଭାବଲି ଆଜି ବନେଇ କରି ଛାଡ଼ିଦେସି ବୋଲିକରି। ଆଉ କେନ୍ତା ଅଛେ ସିନ୍ ଦେଖବେ। ଆସନ୍ ଆପଣମାନେ ବି ଗାଧବା ପାଇଁ, ଆମେ ବି ଗାଧୁଛୁଁ ନ, ଭଲ୍ ଲାଗୁଛେ। ଆଉ କାଣା କହିବି, ଆପଣମାନେ ତ ଜାନୁଛନ୍ ନଦୀର କଥା, କେତେବେଲେ କାଣା ହେବା, କେତେବେଲେ କେତେ ବର୍ଷା ହେବା, କାଣା ହେବା, କେତେବେଲେ କାଣା, କିଛି ଜନା ନାଇଁ ପଡ଼େ। ସେଥିର୍ଲାଗି ଇଆଡ଼େ ବର୍ଷା ତ ନାଇଁ ହେଇ, ବାକି ଉପର୍ ଆଡ଼େ ବର୍ଷା ହେଇଥିଲା, ସେଥିର୍ଲାଗି ଆଜି ପାଏନ୍ ଏତେ ବର୍ଷା ହେଇଛେ ବୋଲି ପାଏନ୍ ଆଜି ଏତେ ଆସୁଛେ। ବାକି ଆପଣମାନେ ଦେଖନ୍ ନଦୀର ସିନ୍ କେନ୍ତା ଅଛେ ଯେ। ଇଆଡ଼େ ଫେର୍ ସବୁ ଲୋକ୍ ଗାଧାଗୁଧି କରୁଛନ୍ ଆରୁ ଇଟା ମାନେ ସିନ୍ ଦେଖନ୍ ଭଲ୍ କରି। ଆଉ ମୋର୍ ଚ୍ୟାନେଲ୍କେ ଟିକେ ଦେଖବେ ବେଲେ ଟିକେ ସବସ୍କ୍ରାଇବ୍, ଲାଇକ୍ ଆଉ ସେୟାର କରବେ। ଠିକ୍ ଅଛେ ଭାଇମାନେ, ଆଉ ନେକ୍ସଟ ଟାଇମ୍ ଭଲ୍ ଭିଡ଼ିଓ ଗୋଟେ ଛାଡ଼ବି, ଆପଣମାନେ ଦେଖୁଥିବେ।